ଜୁହାର, ଜୟ ମା ସମଲେଇ। ମୁଇଁ ତ ଭଲ୍ ଅଛେଁ, ତମେ ବି ଭଲସେ ଥିବ ଆର୍ ମୋର୍ ବ୍ଲଗ୍ ଦେଖୁଥିବ। ତ ଆଜି ଇଟା ସକାଲ ବେଲା ଇଟା ଚିରା କୁଟେଇ ଆଇଛେଁ ଆର୍ କନିଆ ହାରି ଗୋଟେ ଦେଖୁଛ କିନି, ଆର୍ ଇଟା ଦେଖୁଛ କିନି ବରାତ୍ ଆଇଛେ ସବୁ ଲୋକ୍, ଇଟା ଦେଖୁଛ କିନି ଟିକେ। ଆର୍ ଦେଖୁଛ କିନି ଇଟା ଲାଇନ୍ ଲାଗିଛେ ଖାଇବା ଲାଗି। ଆର୍ ଏ ଦେଖୁଛ କିନି ଇଟା ଧାନ୍ ପକେଇ ଦେଇକରି ଇଟା ଚିରା ଭାଜୁଛେ, ଦେଖୁଛ କିନି। ଦେଖ। ଆର୍ ଇଟା ମସିନା ପକେଇଦେଲା, ଦେଖୁଛ କିନି କେନ୍ତା ହେଇକରି ବାହାରୁଛେ ଯେ ଦେଖ। ଦେଖ ଖାଲି ଚିହିରା କେନ୍ତି ଦିଶୁଛେ ଯେ। ଆର୍ ଇଟା ଆମର୍ ଭାଲୁ ପୁଟେକ୍ ଦେଖୁଛ କିନି। ଆର୍ ଇଟା ଚିରା ଚୁରି ସରଲା କେ ଯାଉଛୁଁ ନା। ସେ ଆଗେ ଯାଉଛେ, ମୁଇଁ ପଛେ ଯାଉଛେଁ, ଦେଖୁଛ କିନି। ଆର୍ ଇଟା ସରଲା କେ ଇଟା ଖେତ୍ କେ ଟିକେ ଆସିଛୁଁ। ଧାନ୍ କାଟି ଆସିଥିନୁ ହୋ, ଧାନ୍ ଦେଖଲା ତ ଡରର୍ ମାଡ଼େ ଭାଗି ଯାଉଛୁଁ ନା, ନାଇଁ ପାଚବାର୍ ଯେ। ଦେଖୁଛ କିନି, ନାଇଁ ପାଚବାର୍ ତାଲି ଇଟା, ହେଥିର୍ ଲାଗି ଭାଗୁଛୁଁ ନା। ଆର୍ ପେଚ୍ ପୁଚା ଖାଇ ଦଉଛୁଁ ନା ହୋ, ଖେତେ ଏଖା ଆଜି। ଆର୍ ବେଲ୍ ବୁଡ଼ଲା କେ ଇଟା ଦେଖୁଛ କିନି, କିରାନା ଷ୍ଟୋର୍ ଗୁଟକେ ଆସିଛେଁ। ଦେଖ, ଆର୍ ଇଟା ପନିର୍ ଟିକେ ଆନଲି। ଆଜି ଭିଡ଼ିଓ ଏତେ ଥିଲା, ଲାଇକ୍ ଫଲୋ କରବ।